ନାଇଁ। ନାଇଁ, ଏଇଟା ରହିବ ତ ଏଠି? ଏଇଟା ଏଠି ରହିବ ତ କ୍ୟାମେରାଟା? କ୍ୟାମେରା ଏଠି ରହିବ, କିଛି ହେବନି ତ? କ୍ୟାମେରାଟା ଏଠି ରହିବ, କିଛି ହେବନି ତ? କାଇଁ କରୁଛନ୍ତି ଆଜ୍ଞା? ଏଇଟା ରୁଲ୍ ନାହିଁ, ଆପଣ ଜାଣିଛନ୍ତି ନା ଜାଣିନାହାନ୍ତି? ନାଇଁ, ନାଇଁ, ଆମର ପ୍ରୁଫ୍। ଏଇଟା କାଏଁ ଫଲେ କିଏ କହିପାରବ? ଛୁଆମାନେ, ଏଇଟା 90s ଛୁଆମାନେ ପାରବେ। Hello guys, welcome back to my another vlog. ଆଜି ଆମେ ବାହାରଲୁ, କଟକରେ ଅଛୁ ଆମେ। ଏଇଟା ସିଲଭର ସିଟି ବୋଟ୍ କ୍ଲବ୍ ଯିମୁ। ତାପରେ ସେନୁ କେନକେ ଯିମୁ ଭାବିନି କିଛି। ଓଲା ବୁକ୍ କରି ସାରିଛୁ, ଆମ ଦାଦାରେ ବାହାରିଛୁ, ଆମେ ଦୁଇ ଜଣ ବାହାରିଛୁ ଏଇଟା। ଦୀପକ ଦାଦା ଅଛନ୍, ଯାଉଛୁ ଆମେ। ଏଇଟା ଓଲାଟେ ବୁକ୍ କରିଛୁ, ଓଲା ଆସୁଛେ, ଓଲାରେ ଯିମୁ ଆମେ। ଆମେ ଏଇଟା ପହଞ୍ଚିଗଲୁ ସିଲଭର ସିଟି ବୋଟ୍ କ୍ଲବ୍, ଯେନ୍ଟାକି ଆମର ଷ୍ଟେସନରୁ ହେଇଯିବା ପାଖାପାଖି କେତେ କିଲୋମିଟର ହେଇଯିବ? ହଁ, ଷ୍ଟେସନ ପାଖାପାଖି 3 କିଲୋମିଟର ହେଇଯିବ। ଦୀପକ ଦା ଟିକେଟଟା କରୁଛନ୍ ଆମର। ସେଇ ଜିନିଷଟା ଆଲାଉ ନାହିଁ, ଯୋଉଟା ଧରିଛ। ହେଲା, ସବୁ ଇଏ ରାସ୍ତା, ଟାଉଟର ରାସ୍ତା। ଆଉ ଏଇଟା ଆମେ ପହଞ୍ଚିଲୁ ସିଲଭର ସିଟି, ଭିତରେ ଢୁକିଗଲୁ। ଏଇଟା ଟିକେଟ୍ ହେଇସାରିଲା ଆମର। ଟିକେଟ୍ ହେଇସାରିଲା ପରେ ଇନେ ଗୋଟେ ଜିନିଷ କହୁଛନ୍ ସମସ୍ତେ କି ଆମର ଏନେ କ୍ୟାମେରା ଲାଇନ୍, ମୋବାଇଲ ଚଲବା, କିନ୍ତୁ ଏସବୁ କ୍ୟାମେରା, DJI ଏସବୁ ଏଲାଉ କରବାର୍ ନି। ହେଥିଲାଗି ପକେଟ୍ରେ ଭରି ଦେବ ବୋଲି କହିଛନ୍, ବାହାର କଲେ ଫାଇନ୍ ଲାଗ୍ବା କହିଲେ। ଆଉ ଯେତେବେଳେ ତାକୁ ଭିଡ଼ିଓ ଯେତେବେଳେ କଲି ମୁଇଁ, ସେ ଡରେ ତାନେ ହଁ କି ନି କିଛି କହି ନି ପାରିଲେ। ମୋବାଇଲରେ ଚଲବା କହିଲେ, ମୋବାଇଲରେ କରୁଛନ୍ ହେଥିର୍ଲାଗି। ବୋଟିଂ କ୍ଲବ୍ ଭିତରେ ଅଛୁ ଆମେ ଏଇଟା। ଦେଖୁନ୍, ଏଇଟା ବର୍ଷା ଲାଗି ପାଣିଟା ଟିକେ ଗୁନ୍ଦଲିଆ ଦେଖାଯାଉଛି ଟିକେ। ହଉଛି କାଚ। କାଚଟା ଏଇଟା। କାଚଟା ତଳେ ହଉଛି। ଏଟା କାଚଟା ଏଇଟା, ତଲେ ପାଣି। ବୋଟିଂ କ୍ଲବଟା। ଏଠି ବୋଧେ ରେଷ୍ଟୁରାଣ୍ଟ ବି ଅଛି ଏଠି। ତଳଟା ପୁରା ଗ୍ଲାସଟା। ଆଉ ବୋଟିଂ ହଉନି କି? ବୋଟିଂ ବି ହେସି ଆମର। ବୋଟିଂ ବୋଧେ ବନ୍ଦ ଅଛି କାଣା କି ଏନେ? ବୋଟିଂ ବନ୍ଦ ଅଛି। ବୋଟିଂ ବନ୍ଦ ଅଛି ବର୍ଷା ଲାଗି। ଆଉ ପାଣି ଦେଖୁନ୍, କେତେ ଗୁନ୍ଦଲିଆ ଅଛି। ଦେଖୁନ୍, ପାଣିଟା ପୁରା ଗୁନ୍ଦଲିଆ ପାଣି। ଇନେ କିଛି ନା ଗାଇସ୍, ଇଟା ଗୁଟେ ନର୍ମାଲ ଛୋଟିଆ ପାର୍କଟେ, ପାଣି ଅଛେ। ଆକ୍ଚୁଆଲି ବୋଟିଂ ଲାଗି ଇଟା ଫେମସ୍ ହେ ବୋଧେ, ବୋଟିଂ କ୍ଲବ୍ ବୋଲି କହୁଛନ୍ ତାଙ୍କେ। ଆଉ ଏଛେନ୍ ବୋଟିଂ ବନ୍ଦ ଅଛେ ବେଲେ ଲାଭ ନାଇଁ ନା କିଛି ଏଖେନ୍ ଆବାର୍। କିଛି ସିନେମେଟିକ୍ ସଟ୍ ଦେଖେଇ ଦଉଛେ ଜାଗାର, ଦେଖି ପକାବେ। ଇଟା ଆମର ଗ୍ଲାସରେ ବନିଛେ ଗୁଟେ, କାଣା ଲେଖା ହେଇଛେ ଦେଖି ଦଉନ୍, କାଚ ମେଜ, ଗ୍ଲାସ୍ ଡେକ୍। ଦୟାକରି ଜୋତା ଖୋଲି ପ୍ରବେଶ କରନ୍ତୁ। ଏକାକାଳୀନ 20 ଜଣଙ୍କ ପ୍ରବେଶ ଅନୁମତି। ଇଟା କାଚରେ ବନିଛେ ଇଟା। ଏନେ ବୋଟିଂ ହେସି ବୋଧେ, ବୋଟିଂ ବନ୍ଦ ଅଛେ ଏଛେନ୍। ପାନି ଲାଗି କି କାଏଁ ଥିଲେ ଯେ କିଏ ଜାନେ। ପୁରା ପାନି ତ ଖରାପ ଗୁନ୍ଦଲିଆ ହେଇଅଛେ ପୁରା। ବୋଟ୍ ମାନେ ସବୁ ଅଛେ ଇଟା। ଇଟା ଆମର ବନିଛେ ରେଷ୍ଟୁରାଣ୍ଟ ଖାଇବାର୍ ଲାଗି, ଓପନ୍ ରେଷ୍ଟୁରାଣ୍ଟ। ଯେନ୍ଟାକି ଏନେ ଖାଇପାରବେ, ଓପନ୍ ରେଷ୍ଟୁରାଣ୍ଟ ଏଟା। ଆଉ କିଛି ଜାଗା ତ ନାଇନ ହେନ୍ତା କିଛି। ଛୁଆମାନେ ଏଟା ଖେଲାଖେଲି କରୁଛନ୍, ଏନେ ପାର୍କଟେ ଅଛେ ଏଇଟା। ଦାଦା, ଆଉ କାଣା ଅଛେ ଏନେ? ହେଁ? କିଛି ନାଇନ। ଛୁଆମାନଙ୍କର ଦୁଲି ଯୁଡ଼େ ଅଛେ ଏଇଟା ଖେଲବାର୍ ଲାଗି। ଓ, ଇଟା କାଣା କହେସନ୍ ଏଟା, ଇଏ ଆମର, ଏଇଟା ଗୁଟେ ଛୁଆ ଆମେ ଯେନ୍ ସ୍କୁଲରେ ଥିଲା, ହେଟା ଅଛେ। ଆଉ କାଁଟା ଅଛେ? କିଛି ନାଇନ। ହଉ, ସେ ବୋଟିଂ କ୍ଲବ୍ ଦେଇକି ଯେନ୍ ଟାଉଟରି କରୁଛନ୍, ଫଟୋ ଉଠାବନି ବୋଲିକିରି, ଭିଡ଼ିଓ କରବନି ବୋଲିକିରି, କିଛି ନି ନାଇନେ। ଇଟା ଦୀପକ ଦା ଆସିଛନ୍ ଆମର୍ ସାଙ୍ଗେ। ଦୁଲି ଖେଲୁଛନ୍ ଇନେ। ତାଙ୍କୁ ଦୁଲିଟା ବହୁତ ଭଲ୍ ଲାଗଲା ଦୁଲିଟା। ଖୁସି ଲାଗଲା। ଖୁସି ଲାଗଲା କହୁଛନ୍। କେଭେ ଦୁଲିଟେ ବସିନି କହୁଛନ୍, ଦୁଲିଟେ ବସି ଦେଇଛନ୍ ଇନେ। ଇଟା ଗୋଟେ ବନିଥିଲା ଆମର ୱାଟର ସ୍ପ୍ରେ, ଇଟା ଗୋଟେ ବନିଛେ, ଷ୍ଟେଜ୍ ବାଗିର୍ ବନିଛେ। ଆଉ ତ ଏବେ ତ ସବୁ ବନ୍ଦ ପଡ଼ିଛେ, କିଛି ଚଲବାର୍ ନି, ସବୁ ବନ୍ଦ ପଡ଼ିଛେ। ଇଟା କାଏଁ ଫଲ୍ କିଏ କହିପାରବ? ଛୁଆମାନେ, ଇଟା 90s ଛୁଆମାନେ ପାରବେ କହି, 90s ଛୁଆମାନେ କହିପାରବେ ଇଟା। ହେଁ? ଆଉ ଇ 2000 ସାଲର ଛୁଆ ଯେନ୍ତା କି ସୈୟାରା ବାଲେ କହି ନି ପାରନ୍ କାଏଁ ଗଛ ଏଇଟା ଯେ, ଆଉ କାଏଁ ଫଲ୍ ଫଲିଛେ ଯେ। ଇଟା ଆମର 90s ଛୁଆମାନେ କହିପାରବେ କାଏଁ ଗଛ ଏ ବୋଲି ଏଇଟା। ଫାଉଣ୍ଟେନ୍ ଚଲଲା ଏଛେନ୍। ସବୁ ତ ବନ୍ଦ ହେଲା, ଗୁଟେ ଜିନିଷ୍ ଚଲୁଛେ, ଯେନ୍ଟା କି ଫାଉଣ୍ଟେନ୍ ଚଲୁଛେ, ଆଉ କିଛି ଚଲବାର୍ ନି। ଇଟା ଗୋଟେ ଚାଲୁଛେ ରେ ବଡ଼। ହଁ ତ, ଗୁଟେ ଚାଲୁଛେ ବଡ଼େ। ଇଟା ସେଟା ଫାଉଣ୍ଟେନ୍। ଇଟା ଗୋଟେ ରେଷ୍ଟୁରାଣ୍ଟ, ଛୁଟିଆ ରେଷ୍ଟୁରାଣ୍ଟ ତ ନି କୁହାଯାଏ, ଗୋଟେ ଛୁଟିଆ ଦୁକାନଟେ କହବା, ରେଷ୍ଟୁରାଣ୍ଟ କାଣା? ହେଁ? OTDC ର। କ୍ୟାଫେଟେରିଆ। ଆମର ରେଷ୍ଟୁରାଣ୍ଟ ଭିତରଟା ଏନ୍ତା ଅଛେ, ଏଇଟା ରେଷ୍ଟୁରାଣ୍ଟ ଭିତରେ ଆମର। ଏନ୍ତା ବାଦାମ ମିଲ୍କ ଟେ ନେମୁ ଭାବୁଛୁଁ ପିଇବାର୍ ଲାଗି ଏଇଟା ଆମେ। କେତେ ଯେ ଦାଦା? କେତେ ଅଛି? ନି ପାଇବାର୍? ଏଇଟା ଲେଖା ହେଇଛେ ଏଇଟା। 80। ଥିବା? 80 ତ ମାନେ ଆଉ କେନ୍ ଲେଖା ହେଇଛେ? ହେଲା ଥିବା। 80 ଟଙ୍କା। ହଁ। ମୋର୍ ଲାଗି ବଟରସ୍କଚ୍। ଆରେ ବସ୍। ବିଲ୍ଟା କର୍ମା କି? ବୋଟିଂ କ୍ଲବ୍ ଦେଖି ସାରିଲା ପରେ ଆମେ ଏଇଟା ବାହାରି ପଡ଼ିଲୁ କଟକ, କଟକ ଚଣ୍ଡୀ, ଆମର କଟକ ଚଣ୍ଡୀ ଦେବୀ ଦର୍ଶନ କରି ଯାଉଛୁ ଏଇଟା ଆମେ ଏଖେନ୍। ଯେନ୍ଟାକି ଇନୁ 2 କିଲୋମିଟର ହେଇଯିବା। ଏଇଟା ସେ ଜାଗା ଆମର ଯେନ୍ଟାକି ବାଲିଯାତ୍ରା ହେସି, ଦେଖିଥିବେ ଜାଗାଟାକେ। ସେ ବାଲିଯାତ୍ରା ହେସି ଏରିଆଟା, ଏଇଟା ବାଲିଯାତ୍ରା ପଡ଼ିଆଟା ଏଇଟା। ଆମେ ଅଟୋରେ ଯାଉଛୁ ଏଖେନ୍। କଟକ ଚଣ୍ଡୀ ଦେବୀ ଦର୍ଶନ କରି ଆମେ ଯାଉଛୁ। ଏଇଟା ଆମର କଟକ ବାଲିଯାତ୍ରା, ଆମର ଐତିହାସିକ ଗେଟ୍ଟା ଯେନ୍ଟା। ସେ ଦୁର୍ଗଟା ଦେଖୁନ୍, ବାରବାଟୀ ଦୁର୍ଗ ଏଇଟା। ବାଟେ ଗଲା ବେଲେ ପଡ଼ବା ବାରବାଟୀ ଦୁର୍ଗ ଆମର। ବାରବାଟୀ ଷ୍ଟାଡିୟମଟା ଅଛି, ଏଇ ସାଇଡ଼ରେ ଅଛି ଆମର। ଏଟା ମନ୍ଦିର ଗେଟ୍ଟା କି? ଏଟା ଆମର କଟକ ଚଣ୍ଡୀ ମନ୍ଦିର ଗେଟ୍ଟା ଆମର, ମା କଟକ ଚଣ୍ଡୀ ମନ୍ଦିର। ଏବେ ପହଞ୍ଚିଗଲୁ ଆମେ ଏଟା କଟକ ଚଣ୍ଡୀ ମନ୍ଦିରକେ। ଦେଖୁଛନ୍ ଗେଟ୍ଟା, ଏଇଟା ଆମର ଗେଟ୍ଟା। ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଭାରତ ମାତା କି, ଭାରତ ମାତା କି, ଭାରତ ମାତା କି। ଆମର ଆଦରଣୀୟ ଆମେ ଏଇଟା କଟକ ମା ଚଣ୍ଡୀ ଦେବୀ ଦର୍ଶନ ଲାଗି ପୂଜା ସାମଗ୍ରୀ କିଣା ଚାଲିଛେ ଏଇଟା ଆମର। ବର୍ଷା ଲାଗି ଭିଡ଼ କମ୍ ଅଛେ ଟିକେ ଏଇଟା ବର୍ଷା ଲାଗି ବୋଲିକରି, ନାହେଲେ ସବୁବେଳେ ଭିଡ଼ ରହେସି ଏଇନେ। କେତେ ଲାଗି? 40। ଗାଇସ୍, ଏଇଟା ଆମେ କଟକ ଚଣ୍ଡୀ ଦେବୀ ମାଙ୍କର ଭିତରେ ପଶି ଯାଇଛୁ। ଭିତରେ ତ କ୍ୟାମେରା ଏଲାଉ ନାଇଁ ନା, ଭିତରେ କ୍ୟାମେରା। ମୁଇଁ ଭିତରକେ କ୍ୟାମେରା ନେଇକି ଯାଇପାରେନି, ବାହାରୁ ଦେଖେଇଦେବି ଟିକେ ଖାଲି। ଭିତରକେ ନେଇପାରେନି କ୍ୟାମେରାଟା ଆମର। ଏଇଟା ମନ୍ଦିର ଭିତରଟା ଆମର, ଭିତରେ କ୍ୟାମେରା ଏଲାଉ ନାଇଁ ନ। ବାହାରୁ ଆପଣଙ୍କୁ ଦେଖେଇଦେବି। ବହୁତ କାମ ଚାଲିଛେ, କାମ ଚାଲିଛେ ମନ୍ଦିରରେ। କାଲି ସକାଳୁ ବିରଜା। ମା କଟକଚଣ୍ଡୀ ଦେବୀଙ୍କର ମନ୍ଦିରଟା, ଯେନ୍ଟା କି ଭଙ୍ଗା ହେଇଛେ, କାଏଁଯେ କି ନୂଆ ବନା ହେବା ଏଇଟା। ମାଙ୍କର ଦର୍ଶନଟା ସାରଲୁ ଆମେ। ଏଇଟା ଦର୍ଶନ ସାରିକିରି ଏଖେନ୍ ଆମେ ଯିମୁ ଆମର ଜାଗାକେ। ବାହାରି ପଡ଼ଲୁ ଆମେ ଜାଗା। ଆମେ ଏଇଟା ଦର୍ଶନ ସରିଗଲା ଆମର। ପହଞ୍ଚି ଗଲୁ ଆମେ ଏଇଟା ଆମର୍ ବ୍ୟାରେକ୍କେ। ବର୍ଷାଥି ଭିଜି ଗଲୁ ଟିକେ ବି, ଅଟୋରେ ଆଇଲୁ। ଭଲ୍ ଲାଗଲା ଦର୍ଶନ କରିକରି। ସେ କାଁ କହେସନ୍ ଆମର ଇ ବୋଟିଂ କ୍ଲବ୍ ତ ବେକାର ଲାଗଲା, ଦର୍ଶନ କରି ଭଲ୍ ଲାଗଲା। ଆଉ ଆଜି ବ୍ଲଗ୍ ଇନେ ବନ୍ଦ କରୁଛେଁ। ବାଏ।